ହାଏ, ମୋର ଜୁହାର ସମସ୍ତଙ୍କୁ। ଚାଲୁନ୍ ଆଜି ବନାମା ଲାଉର ଗୋଟେ ନୂଆ ଡିଶ୍, ଯେନ୍ଟା ହଉଛେ ଲାଉ ଆଉ ଆଲୁର ତାୱା ଭଜା। ଦେଖୁନ୍, ମୁଇଁ ଲାଉକେ ଇନ କୁରିଦେଲି ନ, ଟିକେ ମୋଟା ମୋଟା କୁରବେ। ଇନ ଦୁଇଟା ମୁଇଁ ଆଲୁ ବି ନେଇଛେ, ଯେନ୍ଟା ମୁଇଁ କୁରି ଦେଇଛେଁ। ଲାଉ ଆଲୁ କୁରିଦେଲା ପରେ ମୁଇଁ ଗୋଟେ ଜାଗାରେ ପାନି ନେଇକିରି ତାକେ ଭଲସେ ଧୁଇଦେଲି, ନାଇଁ ତ ସେଟା ଟିକେ କଲା ପଡ଼ିଯାଏସି। ତ କୁରଲା ପରେ ବି ତାହାକେ ଟିକେ ଭଲସେ ପାନିରେ ଧୋଇକିରି ତାପରେ ଚିପିକିରି ହେଟାକେ ବାହାର କରିଦେମା। ଗୋଟେ ଏଇ ଦେଖୁନ୍, ଏଇଟା ଆଲୁ ଏ, ଏଇଟା ଲାଉ ଏ। ଇଆଡ଼େ ମୁଇଁ ପିଆଜ କାଟିକି ରଖିଛେଁ ପୁରା ଚୁନ୍ ଚୁନ୍ କରିକିରି। ଇନ ମୁଇଁ ଅଦା, ଲେସୁନ୍ ଆଉ ମିର୍ଚାକେ ଠେସି ଦେଇକିରି ନେଇଛେଁ। ନୁନ୍, ମିର୍ଚା ଗୁଣ୍ଡ, ମିଟ୍ ମସଲା, ହଲ୍ଦି ଆଉ ଧନିଆ ମସଲା ଏତ୍କି ନେଇକିରି ମୁଇଁ ସବୁଟାକେ ଗୋଟେ ଜାଗାରେ ମିକ୍ସ କର୍ବାର୍ ପକେଇଦେଲି। ଏଛେନ୍ ମୁଇଁ ଏଥିରେ ଚାଉଲ୍ ଗୁଣ୍ଡ 3 ଚାମଚ ଆଉ କର୍ଣ୍ଣଫ୍ଲୋର୍ 3 ଚାମଚ ମିଶେଇକିରି ଗୋଟେ ଗିନାରେ ରଖିଛେଁ, ହେଟା ପକେଇଦେଲି। ଆଉ ଟିକେ ବାଗି 1ରୁ 2 ଚାମଚ ବାଗି ବେସନ ପକେଇଦେଲି। ଏସବୁକେ ମିକ୍ସ କରିଦେଲି। ଇଟା ବେଶୀ ପାଇଁଚିଆ ନାଇଁ କରବେ, ନାଇଁ ତ ଏଇଟା ମେଟ୍ ନାଇଁ ଧରେ। ମୁଇଁ ଇନ ଗୋଲ ଗୋଲ କରିକିରି ଗୋଟେ ପ୍ଲେଟ୍ଟାକେ ନେଇଗଲି ପହେଲା। ଆର ଆଡ଼େ ମୁଇଁ ମୋର୍ ତାୱାକେ ବସେଇ ଦେଇଛେଁ। ତାୱାରେ 2 ଚାମଚ ତେଲ ଦେଇକିରି ଗରମ କରୁଛେଁ। ତାର୍ ପରେ ମୁଇଁ ଇନ ମୋର୍ ଯେନ୍ ଗୋଲ ବନେଇକିରି ନେଇଥିଲି, ହେଟାକେ ଚେପ୍ଟା ଚେପ୍ଟା କରିକି ଟିକି ଆମେ ଯେନ୍ତା ବନାସୁଁ, ହେ ଟାଇପ୍ର ସେପ୍ ଦେଇକିରି ଇନ ତାୱାରେ ଭଜାକେ ବସେଇଦେଲି। ଇ ତାୱା ଭଜା ଆପଣ ଚାହିଁଲେ ଏଇଟାକେ ଭାତ ସାଙ୍ଗେ ବି ଖାଇପାରବେ, ପଖାଲ ସାଙ୍ଗେ ବି ଖାଇପାରବେ। ପଖାଲ ସାଙ୍ଗେ ସ୍ପେଶାଲି ଇ ଭଜା ବହୁତ ବଢ଼ିଆ ଲାଗ୍ସି। ଇଟା ମୁଇଁ ପକେଇଦେଲା ପରେ ମୁଇଁ ଏଇଟାକେ 5-10 ମିନିଟ୍ ଲାଗି ଡାବି ଦେଇଥିଲି, ସେଟା ବି ଟିକେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ। ଆପଣ ଏଇଟା ବନେଇକିରି ସମସ୍ତଙ୍କୁ ଦେବେ ଆଉ ଯଦି ଆପଣ ନାଇଁ କହିବେ କି ଏଇଟା ଲାଉର ଭଜା ବେଲେ କେହି ବି ଜାନି ନାଇଁ ପାରନ୍। ଆଉ ଏଇଟା ବହୁତ ଟେଷ୍ଟି ଲାଗ୍ସି। ଏଇଟା ଦେଖୁନ୍, ଏଇଟା ମୁଇଁ ଡାବି ଦେଇଥିଲି। ତାପରେ 2 ମିନିଟ୍ ପରେ ଖୋଲିଦେଲା ପରେ ମୁଇଁ ଏଇଟାକେ ଡ୍ରପେ ଡ୍ରପେ ତେଲ ଦେଇଦେଲି ସବୁ ଭଜା ଉପରେ। ଏଛେନ୍ ସେଟାକେ ମିକ୍ସ କରିଦେଲି। ଓଲଟାବାର ଆଗନୁ ତେଲଟା ଦେଇଦେଲେ ତଲ ଆଡ଼ୁ ବି ଭାଜି ହେବା ଭଲସେ ଭଜାଟା। ଆଉ ଦେଖୁନ୍, ମୁଇଁ ଉଲ୍ଟେଇ ଦେଲି ଏଛେନ୍। ଏଇଟା ଉଲ୍ଟାଲା ପରେ ଟିକେ ଟିକେ ହାଲକା ପ୍ରେସ୍ କରିଦେବେ। ଯେନ୍ ଆଡ଼େ ଯଦି ମୋଟା ରହିଯାଇଥିବା ବେଲେ ସେ ଜାଗାଟା ସିଝି ନାଇଁ ଥାଏ, ତ ହେଥିଲାଗି ଟିକେ ପ୍ରେସ୍ କରିଦେଲେ ସେ ଭଲସେ ସବୁଆଡ଼ୁ ପୁରା ଲାଲ ହେଇକିରି ହେବା ଭଜାଟା। ଆପଣମାନଙ୍କୁ ମୋର ଏଇ ରେସିପି କେନ୍ତା ଲାଗ୍ଲା, ମୋତେ ନିଶ୍ଚୟ କମେଣ୍ଟରେ ଜଣାବେ। ଯେନ୍ ଯେନ୍ ମାନେ ନୂଆ ଅଛ ମୋ ଚ୍ୟାନେଲ୍ରେ, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ। ଆଉ ମୋର ଏଇ ରେସିପିଟା କେନ୍ତା ଲାଗ୍ଲା, ମୋତେ କମେଣ୍ଟରେ ନିଶ୍ଚୟ ଜଣାବ। ମୁଇଁ ତ ଏଇଟା ମୋର ଆଜି ପଖାଲ ବନେଇଥିଲି, ମୁଇଁ ତାର୍ ସାଙ୍ଗେ ଏଇ ଭଜା ବନେଇଛେ। ମୋତେ ପଖାଲ ସାଙ୍ଗେ ଏଇ ଭଜା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ବଢ଼ିଆ ଲାଗୁଛେ ନା? Thank you.